ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ମୋର ଜୁହାର। Welcome to my new vlogs. ତ ଆଜି ଆମେ ବାହାରି ଯାଇଛୁ ବଲାଙ୍ଗୀରରୁ କୁଲଥିପାଲି। ତ ଯେନ୍ଟା କି ଆମର ଦୟା ଦୋସ୍ତର ତାଙ୍କର ବିହାଘର ଅଛେ। ତ ଆଜକେ ଦୟା ନା? ଇ ମୋର ଦାନ। ଇଟା ପରେ ନାଗିନ ନାଚବେ ପରେ। ନାଗିନ ନାଚିକରି ଥରେ ଗୁର୍ ଡ୍ୟାମେଜ୍ ହେଲା, ଆଣ୍ଠୁ ଫାଟି ଯାଇଛେ। ଆଜି ଫେର୍ ନାଚବା। ଚଲବା ନାଗିନ ନାଚବେ। ଆଉ ଗୁଟେ ନାଚବାଟା ନାଚବେ, ଲେକିନ୍ କାଣା ନାଚବେ? ନାଗିନ ନାଚବେ। ତ ବରାତି ଯିମୁ ତ ପୁରା ଧୁରକୁଟା ଡ୍ୟାନ୍ସ ହେବା, ପୁରା ଧୁରକୁଟା। ତ ଦେଖିପାରୁଥିବ, ଇଆଡ଼େ ବି ପୁରା ବାଲ୍ କଟା ପୁରା ସରଲାନ ଇଆଡ଼େ। ପୁରା ଆଜି ଡେଞ୍ଜର ଲୁକ୍ ଅଛେ ପୁରା। ଆରେ କଳାକାର ବି ନିଶେ, କଳାକାର ଆଜ ଆରେ ଇଟା ଆମର ଦା, ଯେନ୍ଟା କି ଆମର ସବୁ ବାଲ୍ ମାନେ କାଟସନ୍। ସେଲୁନର ନାଁ ହଉଛେ ହେୟାର କ୍ରାଫ୍ଟ। କାଣା? Hair craft. ଖାଲି ଚଚା ଚୁଚି, ଫୁଲ୍ ଚଚା ଚୁଚି ବଲ। हाँ, नचाएंगे, जो नहीं नाचते उसको भी नचाएंगे। କାଏଁ କି ଏଛେନ୍ ବରାତି ଯାଉଛୁ, ଏଥିର ଲାଗି। ଇଆଡ଼େ ଦେଖିପାରୁଥିବ, ପୁରା ଦା ପୁରା ଦାଢ଼ି ଇଆଡ଼େ ପୁରା ସେଟିଂ କରୁଛନ୍, ବାଲ୍ ବି ପୁରା ସେଟିଂ କରି ସାରଲେନ। ଆଉ ଇଆଡ଼େ ମୁଇଁ ବି ପୁରା ବାଲ୍ କାଟି କୁଟା କରି ପୁରା ରେଡି ହେଇଗଲିନ। ଆଉ ଇଆଡ଼େ ଛୋଟୁ କିଙ୍ଗ ହ୍ୟାଣ୍ଡସମ୍ ବି ପୁରା ଇଆଡ଼େ ପୁରା ବାଲ୍ କାଟି ଦେଇଛନ୍, ପୁରା ଦେଖିପାରୁଥିବ, ପୁରା ଫୁଲ୍ ପୁରା ଚିକ୍ ଚାକ୍ ବୋଲ। 1 hour later. ତ ଗାଇସ୍, ଫାଇନାଲି ଆମେ ପଲେଇ ଆସ୍ଲୁ ଇଟା ପେଟ୍ରୋଲ ପମ୍ପକେ ପେଟ୍ରୋଲ ପକାବାର୍ ଲାଗି। ତ ପୁରା ଇଆଡ଼େ ପେଟ୍ରୋଲ ବି ପୁରା ଆମେ ପୁରା ଇଆଡ଼େ ପୁରା ଦେଖିପାରୁଥିବ ଭରୁଛୁଁ। ହ୍ୟାଲୋ ଫ୍ରେଣ୍ଡସ୍, ତ ଆମେ ବରାତି ଜାଗେ ପହଞ୍ଚି ଆନୁନ। ତ ଇହାଦେ ଘରୁ ଇଟା ବରାତି ବାହାରୁଛନ୍, ତ ତମକୁ ଦେଖଉଛେଁ। ତାପରେ ଫେର୍ ବରାତି ଯିମୁ ଫାସଡ଼, ତାପରେ ଫାସଡ଼ରୁ ଦେଖବ। ଦେଖିପାରୁଥିବ, ଇଆଡ଼େ ପୁରା ଡିଜେ ଗାଡ଼ି ବି ପୁରା ଷ୍ଟାର୍ଟ ହେଇଗଲାନ, ଆରୁ ଇଆଡ଼େ ପୁରା ଦେଖିପାରୁଥିବ ଲାଇଟ୍ ଫାଇଟ୍ ସବୁ ସିଷ୍ଟମ ପୁରା ରେଡି ହେଇଗଲାନ, ଆରୁ ଘରୁ ପୁରା ବରାତି ଇହାଦେ ବାହାରି ସାରଲେନ। ହ୍ୟାଲୋ ଫ୍ରେଣ୍ଡସ୍, ତ ଆମେ ଇଟା ବାହାରୁଛୁ ଇଟା ବରାତି। ଦେଖିପାରୁଥିବ, ଗାଡ଼ିରେ ପୁରା ବସଲୁନ ଇଟା ସଭେ ପୁରା, ଇଆଡ଼େ ବି, ଆରୁ ଇଆଡ଼େ ବି। ଆରୁ ଖାଲି ଡ୍ରାଇଭର ବାବୁ ଖାଲି ନି ଆସବା, ତାହେଲେ ଆସଲେ ତାପରେ ଗାଡ଼ି ଷ୍ଟାର୍ଟ ହବା, ତାପରେ ଫେର୍ ଯିମା। କାଇଁ ଯିମା, ଦେଖା। ଆଜ୍ଞା, କାଇଁ ଯିବ? କାଇଁ ଯିବ? କାଇଁ ଯାଉଛୁ? କାଇଁ ଯିବ? ବରାତି ଯାଉଛୁ ନି ଜାନି, କାଇଁ ଯିବ? ଖାଲି ପଚରା ଦେ ରେ, କାଇଁ ଯିବ? ହାଁ? ଏ ବା ଦାଢ଼ି ତ ରେ ବା। ଦାଢ଼ି କା ରେ ବା। ଦାଢ଼ି ପୁରା କଟରା। ମାର ଭଞ୍ଜା ବୋଲେ ଆଜି ଛୁଟି ରେ ବା। ପୁଷ୍ପା ବୋଲ, ପୁଷ୍ପା। କାଣା କହ ତ? କେଜିଏଫ୍ ତୋର୍ ନୁ ଫଲୋ କରିଛେ ବୋଲେ ଆଜି ରକି ହୋ। ମୋର୍ ନୁ ଏନା ଷ୍ଟୋରି ନାଇଁ ଦେଇ ମୋର୍ ନୁ। ତ ଗାଇସ୍, ଆମେ ଏଟା ପଲେଇ ଆସ୍ଲୁନ, ଏଟା ଯେନୁ ବରାତି ବାହାରବା, ତ ସେ ଜାଗାକେ ପଲେଇ ଆସ୍ଲୁନ। ତ ଆଗକେ ତମକୁ ଦେଖଉଛେ। ଆମେ ଇହାଦେ ଯାଉଛୁଁ ଏଟା ନାସ୍ତା ଖାଇବାର୍ ଲାଗି, ଦେଖିପାରୁଥିବ ସମସ୍ତେ ଯାଉଛନ୍ ଏଟା ପୁରା। ତ ଆଜ୍ଞା, ଆରେ ଏଟା ଯେନ୍ ସେ କୁଚକୁଚିଆ ମୁଡ଼ିଆ ଯେନ୍ ଦେଖିପାରୁଥିବ, ଏଟା କୁଚକୁଚିଆ ମୁଡ଼ିଆ। ହାଇଲାଇଟ୍ କରିଦେବ କୁଚକୁଚିଆ ମୁଡ଼ିଆ। ପୁରା ଏ ତମର ନା ଫେମସ୍ ହେଇଗଲା। ଶୁଭ ସନ୍ଧ୍ୟା। Welcome to ଆମର ସାଙ୍ଗର ବରାତ। ଆମର ସାଙ୍ଗର ବରାତି ବଲ। ଦେଖିପାରୁଥିବ, ମୋର୍ ଦୋସ୍ତ ବି ପୁରା ବରାତିରେ ପୁରା ଇଆଡ଼େ ରେଡି ହେଇଗଲେନ, ପୁରା ଫୁଲ୍ ପୁରା ଗେଟଅପ୍‌ରେ ପୁରା ଚିକ୍ ଚାକ୍ ବଲ। ବରାତି ଫରାତି ସରିଗଲା, ତ ନାଚି ନୁଚା ସବୁ ସାରଲୁନ। ମୁଇଁ ଖାଲି ନି ନାଚି, ବାକି ସମସ୍ତେ ତ ନାଚିଛନ୍, ଦେଖିଥିବ। ନାଚିଛେ ଆର୍ ବହୁତ ଖାଇବା ବି। ତ ଇହାଦେ ଆମେ ଟିକେ ମୁହଁ କାନ ଟିକେ ଭିଜିମୁ, ଆର୍ ତାରପରେ ଆଜି ପୁରା ମାମୁ ଫୁଲ୍ ନାଚିଛେ, ଆଜି ପୁରା ମାମୁ ଫୁଲ୍ ନାଚିଛେ। ଆର୍ ଭଞ୍ଜା ଫୁଲ୍ ଖାଇବା ଆଜି। ବରାତି ସରଲା, ତ ଇହାଦେ ଆମେ ଇଟା ଖାଇ ଯାଉଛୁ, ଦେଖି ପାରୁଥିବ। ଲଭ୍ you two ଦୋସ୍ତ। ଯେ ଦେଖ, ପୁରା ବରାତି ତ ଫିନିଶ ହେଇଗଲା। ବୋଲୁଛନ୍ ବା, ମତେ ଦେଖିକରି ଡର ଲାଗଲାନ, ଖାଇବାଟା ମିଲବା କି ନି ମିଲେ ବୋଲିଆ ଲାଗୁଛେ। ସତେ ନି ମିଲେ, ଦେଖ ତୁଇ ହାରେ ଟିକେ ଦେଖି ଦେ, ଦେଖି ଦେ, ଦେଖି ଦେ। ତ ଆକ୍ଚୁଆଲି କାଣା ପୁରା ଜାଗା ପୁରା ଫୁଲ୍ ହେଇଯାଇଛେ, ତ ହେଥିର୍ ଲାଗି ଆମେ ଏଇଟା ଅଟକିଛୁ। ଭାଇ, ଏନ୍ତା ତଲୁ କରି ନିଅ ତେଲ୍ ଯୋ ପୁରା ହାଡୁ ଫେର୍। ହେଥିର୍ ଲାଗି ଏଇଟା ସବ୍ ପୁରା ବସିଛନ୍, ଦେଖି ପାରୁଥିବ ଏଇଟା। ଯିବୁ ବଲାଙ୍ଗୀର କି? ବଲାଙ୍ଗୀର ଗଲା। ନି ଖାଅ କେଁ? ବେଶୀ ଖାଇ ଦେଇଛ। ଦାଲ୍ କେଁ? ଦାଲ୍ କେ ପିଟମୁ ପୁରା ଫାଲ୍ ଫାଲ୍ ପୁରା ବଲ। ପାଉଚ୍ ପିଉଛେ କାଁ ବୋଲଛେ? ପାଉଚ୍ କେ? ମିଠୁ। ଏ ରାଗେ। ଦେଖ ଲୋକ୍, ମଟନ ବି ଲୁକାଲେ ନ, ଏଇଟା ସେ ୟୁଟ୍ୟୁବର ବାଲା କେ ଯେ ତମର କରନ୍। ଆ ଦେଖ, ଭାଟେ ମଟନ ଲୁକଉଛେ ବେଶୀ ଦେବେ ବୋଲି ଦେଖ। ଇଆଡ଼େ, ଇଆଡ଼େ ଦେଖା ତ କ୍ୟାମେରା। ଆ ଦେଖ। ହଁ, ଦେଖ। ଭାଟେ କେନ୍ତା ମଟନ ଲୁକଉଛେ ଦେଖ। ଆ ଦେଖ, ଭାଟେ ମଟନ। ଆ ଦେଖ, ଭାତ ଭିତରେ କେ ଦେଖ ତ ଏଇଟା। ବେଶୀ ଦେବେ ବୋଲି କରି ଲୋ ମଟନ ଲୁକଉଛନ୍ ରେ। ହେଟା ଆମେ କହେଲେ ବି ଦେମୁ ଆର୍ ତନେ। ଏ ଛୋଟୁ, ଇଆଡ଼େ ଦେଖ। ଦେଖ, ଏଇଟା ପଟେ। ଏଇଟା ବି ପକେଟ ଭରବାର ରୂପରେ ଅଛେ, ଦେଖ ଏଇଟା। ମାଂସ ଲୁକଉଛେ। କାଲା, ଭୋକ୍ କରୁଛେ କାଁ? ଭୋକ୍ କରୁଛେ? ଲୋ, ଲାଜେ ହଉଛନ୍, ଦେଖ ରେ, ଭୋକ୍ କରୁଛେ କାଁ ବୋଲି କହେଲେ ବି। ଇସ୍। 4 ଦିନ ହେଲାନି ଖାଇବାର ପରେ ବିଚରା, ବରାତିଟେ ଯିମି ବୋଲି ହେତେ ଦିନୁ। ପୁରା ଲେପେଇ ଦିଅ ନନା କିନି, ଫାଲ ଫାଲ ପୁରା। ତ ଗାଇସ୍, ଖାଇ ଖୁଆ ସାରନୁ ନ। ଇହାଦେ ଏଇଟା ଫେର୍ ବାହାରମା। କାଣା ଭାବୁଥିଲ? କାଣା କହେବ କେଁ ଯେ କହିଦିଅ। କାଣା ଭାବୁଥିଲ? ଯେନ୍ ନଚା ନାଚିଥିଲା, ସବକୁ ଜାନଲୁ ଯାର ଦି ମୁଡ ନି କେଁ, ପୁରା ଏନ୍ତା ସ୍ଲୋ ମୋସନ ହେଇଯାଇଛନ୍ ସଭେ ପୁରା। ପୁରା ବେବଲେଇ ଯାଇଛେ ଟୁଣ୍ ବି, କାଁ କରବ କୁହ ଆଉ। ଆରେ ମୁଇଁ ତିନି ଥର ଖାଇନି ଆରେ। ଦେଶୀ ଖାଉଛି। ମୋର ଦୋସ୍ତ ଅଛନ୍ ଶାୟରୀ। ହେଲେ ତାକର୍ ଲାଗି ଗୁଟେ କହେମି ଯେନ୍ ଶାୟରୀ। କହ, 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 କହ। ହେଲେ ଇଆଡୁ ଟିକେ ଲାଇଟିଂ ଆବା ଭଳିଆ ଲାଗୁଛେ, ଇଆଡୁ ଟିକେ। ଏନ୍ତା ଟିକେ କିନ୍ଦ୍ରି ଦିଅ ଟିକେ, କିନ୍ଦ୍ରି ଦିଅ, ମକର। କିନ୍ଦ୍ରି କିନ୍ଦ୍ରି ନାଚ। ନାଇଁ, ନାଇଁ, ଶାୟରୀ ଶୁନିକରି ଆମେ ବାହାରି। ହେଲେ ମୋର୍ ଦୋସ୍ତର ଲାଗି ଶାୟରୀ ଟିକେ, କାଏଁ କି ଶାୟରୀ କହେସନ୍। ଶାୟରୀ କହୁଛେ। ଓକେ? ମୋର୍ ଦୋସ୍ତ ଯଦି ଖୁଲବେ ଡାଏରୀ। ହଁ, ମୋର୍ ଦୋସ୍ତ ଯଦି ଖୁଲବେ ଡାଏରୀ, ତାପରେ କହେବେ ଶାୟରୀ। ଆର୍ ତୁଇ ଶୁନି କରି ହେଇଯିବୁ ରେ ନନି ବାଏରୀ। କାଣା? ବାଏରୀ। ଓଦା, ଗାଡ଼ି ଖୋଲ, ଆମେ ଯିମୁ ଇହାଦେ ଏଇଟା। ଗାଡ଼ି ଖୋଲ, ଗାଡ଼ି, ଗାଡ଼ି। Open your door. କରି ନାଇଁ ଛାଡ଼ି ଯିବୁ। ଜୀବନ ଦେବୁ ପଛେ ଧୋକା ନାଇଁ ଦେବୁ। ତୋତେ ଭଲ ପାଉଥିନି, ଭଲ ପାଉଛେ ନା ଭଲ ମୁଇଁ ପାଉଥିନି। ପାଗଲ ପ୍ରେମୀ, ମୁଇଁ ତ ପାଗଲ ପ୍ରେମୀ। ମୋର୍ ଚେହେରା ଛାଡ଼ି ପାଗଲ ପ୍ରେମୀ, ମୁଇଁ ତ ପାଗଲ ପ୍ରେମୀ। ତୋର୍ ଆଖିରେ ମୋର୍ ଚେହେରା ଛାଡ଼ି। ତୁଇ ଯିଏ ବି ଆଏବା ତତେ, ତୋର୍ ଆଖି ଦେଖୁଥିବା ମତେ। ମୋର୍ ଆଖି ତୁଇ ଲଗେଇ, କେବେ ନାଇଁ ପାରୁ ସୁଖେ ରହି, କାନ୍ଦି କାନ୍ଦି ହସୁଥିମି। ପାଗଲ ପ୍ରେମୀ, ମୁଇଁ ତ ପାଗଲ ପ୍ରେମୀ। ଅନ୍ଧାରିଆ ରାତି, ଦୁଃଖ ଦେଇଦେସି। ମିଠା ଲାଡ଼ ଗେଲ ଛୁଆଲି ହେଉଥିସି ଓ ରସେଇ ଦେଲା ରେ, ଓ ଫସେଇ ଦେଲା ରେ। ସଜନୀ ମତେ ତରସେଇ କରି, ତରସେଇ କରି ମାରଲା। ପାଗଲି ମୋର୍ ତ ସପନଟି ଝୁମୁରା ମନ ଖାଏଲା। ସଜନୀ ମତେ ତରସେଇ କରି, ତରସେଇ କରି ମାରଲା। ପାଗଲା ମନ, ପାଗଲା ମନ, ତମକେ ଖାଲି ଦେଖେ, ଭାଲା ରସିଆକେ ଏତେ କରି ପାଚେ। ସଜନୀ, ସଜନୀ ଗୋ, ଆମର ଲାଗି ସମୟ ଦେବ ଟିକେ। ସଜନୀ ଗୋ, ଆମର ଲାଗି ସମୟ ଦେବ ଟିକେ। ତ ଫ୍ରେଣ୍ଡସ୍, ତ ନଚା ନୁଚି ସରଲା, ଖୁଆ ଖୁଇ ବି ସରଲା। ତ ଫାଇନାଲି ଆମେ ପଲେଇ ଆସ୍ଲୁନ ଆମର୍ କ୍ୱାର୍ଟରକେ। ତ ଏତ୍କି ଟାୟାର୍ଡ ଲାଗୁଛେ, ନାଇଁ କହନ ରେ ବୁଆ। ଫେର୍ ଏଇଟା ତ ଜାନିଛ ଖରା ମାସ, ପୁରା ଝାଲ ପୁରା ଗମ ଗମେଇ ଦଉଥିଲା ପୁରା। ତ ଆସୁନ୍ ଆଉ ପିଲାମାନଙ୍କୁ ପଚରାମା, ତ କେନ୍ତା କାଣା ଏନ୍ଜୟ କଲୁ ଯେ। ଏ ବା ଉଠା ବସା, ଉଠା ବସା ବୋଲେ ଆଡ଼େ ପୁରା। କାଣା କହେମି ଆଉର୍ ବୁଆ। କେତେ ବାଜଲାନ ଟାଇମ୍? 4:10। ଏ ବା 4:16 ହେଲାନ। ବେଲେ ବରାତି ଟେ ଗଲୁ ଯେ, ଏନ୍ତା ନଚା ନାଚି ଦିନୁ ଯେ ଆସୁନ୍ ସାର୍ 4:16 ହେଇଯାଇଛେ। ଆରୁ ଝୁମରା ବି ବୁଲେ ଲାଗଲାନ, ଆରୁ ଥଣ୍ଡା ବି ହେଇଗଲା, କାଏଁ ଯେ କି ଝାଲେ ଭିଜି ଗନି କିନି। ଆର୍ କାଣା କହେମି, ବଚିଛନ୍ କି ଅଛନ୍, ବଚିଛନ୍, ବଚିଛନ୍। ଦାଗେ ପରେ ଇଟଲି ଦରକାର ହେଲାନ ବୁଆ। ହଁ, ଆଉ ଗୁଟେ ଜିନିଷ୍, ଆମର୍ ବଲାଙ୍ଗୀରରେ ବରପାଲି ପଡ଼ାରେ 10 ଟଙ୍କାକେ ଆଠଟା ଇଟଲି ଦେସି, ଆଉ ନି କହନ ଯେନ୍ ଟେଷ୍ଟ। ଆର୍ ତମେ ଝୋଲ୍ ଯେତେ ଥର ଖ, ଯେତେ ଥର ଘରକେ ଜରିରେ ନେଇ କରି ଯିବ ବୋଇଲେ ବି ଚଲବା, ଜାନିଛ କି ନି? ଆଭେଲେବଲ୍ ଦେସନ୍ ଝୋଲ୍। ଆର୍ 10 ଟଙ୍କାକେ ଆଠଟା ଇଟଲି ବେଲେ ଜାନିଛ ତ, ଇଛନ୍ 10 ଟଙ୍କାକେ ଦୁଇଟା କି ତିନିଟା ଦଉଛନ୍ ସାୟଦ୍ ଇଟଲି। ଲେକିନ୍ ସେନ ବରପାଲି ପଡ଼ାରେ ଆଠଟା ଇଟଲି ରେ ଆଭେଲେବଲ୍, 10 ଟଙ୍କାରେ ତମର ପେଟ୍ ପୁରି ଯିବା ପୁରା। ଖାଇବା ଯୋ ଭୋକ କଲାନ। ଆର୍ ଜଣେ ନି କେଁ କେଭେ ବରାତିରେ ନି ନାଚନ୍, ଲେକିନ୍ ଆଜି ପୁରା ଧୁରକୁଟେ ଦେଇଛନ୍ ପୁରା ଡ୍ୟାନ୍ସ, ଯେନ୍ଟା କି ହେଲା ଛୋଟୁ କିଙ୍ଗ ଓମ୍ ପୁରା ଦେଖି ପାରୁଥିବ। ପଡ଼ିଗଲାନ। ତାର ଡିଜେ ଏନ୍ତା ବାଜୁଥିଲା ନା, ଗୁଡ଼ି ଥର ଥରି ହେଇଗଲା, ଏନ୍ତା ନା ହେଇଥିଲା ପୁରା, ପାଖେ ଦିଲ୍ ପୁରା ଧକ୍ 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 ପୁରା ଜି। ବାକି ଇଟଲି କେ ସୋର କରିଦେଲି ନା, ମତେ ଇଟଲି ଖାଇବାର ପଡ଼ବା ଏକା। ଓ ଦା। ଜନ ଆନି ଯ। ଆମର ବାବୁଲୁ ଦା ଇଟଲି ଆନି ଯିବ ତ? କନଫର୍ମ? କନଫର୍ମ। କେତେଟା ଇଟଲି ଆନବ? ହାଁ? କେତେଟା? 60ଟା। शाबाश बेटा, बहुत बढ़िया। ବୋଲେ 100 ଟଙ୍କା। କେତେ ଲୋକ ଅଛନ୍? ଏକ, ଦୁଇ, ତିନି, ଚାରି, ପାଞ୍ଚ। ପାଞ୍ଚ ଲୋକ ଗଲେ 60ଟା ବେଲେ ଅତକା ହେ ବୋଲେ। 200ଟା ହେଲାନି କି? 200-300। ଆମେ ଇଟଲି ଖାଉଛୁ। ଆଉ କାଲି ପ୍ରୋଗ୍ରାମ କେ ଯାଉଛୁ। ତ ଦାକେ ସତେ ଆମେ ଇଟଲି ଅନେ କରୁଥିନୁ, ଆର୍ ସତେ ଏକା ଆନି ପକାସନ୍ ପୁରା ଇଟଲି। ଫିଲିଂ କେନ୍ତା ଅଛି ଟିକେ କହ। ଫିଲିଂ ପୁରା ଏସି ଅଛେ ଫିଲିଂ। ସକାଲ ସକାଲ ଶିକାର କରି, ଶିକାର କରି। ତମର ଆଜି ଉପାସ କେଁ? ଆଜି ସୋମବାର, ସୋମବାର ଆଜି। ଆଜି ଉପାସ କରସି, କାଁ କରବ? ଜହ ଲାଗି ଖାଇଦେବାକୁ ପଡୁଛେ। ସେଠାନେ କେନ୍ ବରାତି ଯାଇଥିନୁ, ତିନ୍ ଖଲି ଖାଇନି, ଆରେ ଇଡଲି 10ଟା ଖାଇନି ନ। ଖୁଆ ଖାଉଛ ରେ ବା, ମା ଫସି ଯିବାଟା। ଖାଇବାର ନୋ କମ୍ପ୍ରୋମାଇଜ। ବିକାଶ ଦା ବ୍ଲଗ ଦେଖିଦେଲେ ବନେ ଦା ମାନେ ଖାନ ବନେ କରି ଗେପି ବସ୍ ପଡ଼ିବେ ନ। ତ ଯେନ୍ଟା ନି କହୁଥିଲେ କେଁ ମୋର୍ ଦା ଇଡଲି, ତ ଇଡଲି ପଲେଇ ଆଇଲା, ତ ଏଇଟା ଖାଇ ପାରୁଛୁଁ, ସମସ୍ତେ ଦେଖୁଥିବ, ଏଇଟା ପୁରା ନନଷ୍ଟପ୍ ଖାଉଛୁଁ। ତ ତୁମେ କେତେ ଖାଇଲନ? କେତେ ଖାଇଲନ? ନାଇଁ ବ୍ରଶ କରିଛନ୍ କି ନି ପଚରା। ओ भाई, मारो मुझे, मारो, मारो मुझे, मारो, मारो। नहीं, ये मजाक हो रहा है। ଇହାଦେ ଦେଖ, ଟାଇମ୍ ପାଖାପାଖି 5:30, 6 ହେଇଗଲାନ। ତ ଅଲଗା ମାନଙ୍କର ଲାଗି ତ ଗୁଡ୍ ମର୍ଣ୍ଣିଂ ହେବା, ତ ଆମର ଲାଗି ଗୁଡ୍ ନାଇଟ୍ ହେବା। ଆମର ଲାଗି ଗୁଡ୍ ନାଇଟ୍ ହେଇଯିବା। ତ ଏଇଟା ଗୋଟେ ଜିନିଷଟେ ଭଲ୍ ଲାଗ୍ସି, ଦେଖ, ସାଙ୍ଗମାନେ ସମସ୍ତେ ଥିଲେ ତ ମଜା ମଜଲିସ୍ କରି କରି ଏନ୍ଜୟ ଫେନ୍ଜୟ ସବୁ ଜିନିଷ କରି ପାରବ। ପୁରା। ତ ଆମରଟା ଡେଲି ହେନ୍ତା ଆସି ଆର୍ ଡେଲି ବି ହେନ୍ତା। ଆମର ଫୁଲ୍ ଏନ୍ଜୟ ହେସି ଡେଲି। ତ ଆର୍ ବେଶୀ ଭିଡିଓ ଲେନ୍ ନି କରୁନ, ଆର୍ ତ ଆମେ ଜଲଦି ଖାଇ ଖୁଆ ଦେସୁଁ। ଖାଇଦିଅ, ଖାଇଦିଅ, ସରେଇ ଦେଲେ ଦେଖ, ଖାଇ ଖାଇ ସବୁ। ତ ତାପରେ ଇହାଦେ ଆମେ ଶୁଇମୁନ, ଆରୁ ଭିଡିଓ ଏତ୍କିନେ ଏଣ୍ଡ କରସି।